ଆପଣମାନେ ବର୍ତ୍ତମାନ ବହୁତ ଖବରକାଗଜ ଆଉ ୟୁଟ୍ୟୁବ୍ ଚ୍ୟାନେଲ୍ ମାନକେ ଶୁଣବାକେ ପାଉଥିବେ, ବିଭିନ୍ନ ଜିଲ୍ଲାରେ ବହୁତ ରାସନ କାର୍ଡ଼ ଧାରିକି କାଟି ଦିଆହେଇଛି ଆଉ ସରକାରଙ୍କ ତରଫରୁ ରାସନ କାର୍ଡ଼ର ନୂଆ ନିୟମଟା ବି ଲାଗୁ କରିଛନ୍। ଚାଲ ଜାଣମା ସେ ନୂଆ ନିୟମ ଗୁଡ଼ିକ କାଣା କାଣା। ରାସନ କାର୍ଡ଼ର 8 ଗୋଟି ମାନଦଣ୍ଡ ବା ଗାଇଡ଼ଲାଇନ୍ ବାହାର କରିଛନ୍ତି ସରକାର। ଫାର୍ଷ୍ଟରେ ହେଲା, ପରିବାରର କୌଣସି ସଦସ୍ୟ 3 ଚକିଆ ଗାଡ଼ି ବା 4 ଚକିଆ ଭାରି ଯାନ ରଖିଛନ୍ ବେଲେ କଟବେ। 3 ଚକିଆ ବେଲେ ହଉଛେ ଅଟୋ। ଆଉ ଆପଣ ଯଦି ଯନ୍ତ୍ର ଚାଲିତ ମାଛ ଧରା ଡଙ୍ଗାର ମାଲିକ ହେଇଛନ୍ ବେଲେ ବି ରାସନ କାର୍ଡ଼ଟା କଟବା। ଥାର୍ଡ଼ରେ ହେଲା, ପରିବାରର କୌଣସି ସଦସ୍ୟ କେନ୍ଦ୍ର ସରକାର, ରାଜ୍ୟ ସରକାର, ସରକାରୀ ନିଗମ, ସରକାରୀ ଅନୁଦାନ ପ୍ରାପ୍ତ ସ୍ୱୟଂଚାଳିତ ସଂସ୍ଥା କିମ୍ବା ପୌରପାଳିକା ସଂସ୍ଥା, ବେସରକାରୀ ସଂସ୍ଥା ଇତ୍ୟାଦିର ସ୍ଥାୟୀ କର୍ମଚାରୀ ହୋଇଥିବେ ବେଲେ ବି ରାସନ କାର୍ଡ଼ରୁ ଅଯୋଗ୍ୟ ରହିବେ। ଆଉ ଫୋର୍ଥରେ ହେଲା, ପରିବାରର ଯେକୌଣସି ସଦସ୍ୟ ରେଜିଷ୍ଟ୍ରି ଉକ୍ତ ଉଦ୍ୟୋଗ ଏଣ୍ଟରପ୍ରାଇଜ୍ ବେଲେ ରାସନ କାର୍ଡ଼ରେ କଟବେ। ଆଉ ଉଦ୍ୟୋଗ ମାନେ ହେଉଛି ଯେନ୍ମାନେ ପାଉରୁଟି ଫ୍ୟାକ୍ଟ୍ରି କରିଛନ୍, ଯେନ୍ମାନେ ବରଫ ଫ୍ୟାକ୍ଟ୍ରି କରିଛନ୍। ଆଉ ଏଣ୍ଟରପ୍ରାଇଜ୍ ବେଲେ ଗଭର୍ଣ୍ଣମେଣ୍ଟର ଗୋଟେ ସାର୍ଟିଫିକେଟ୍ କରବାର୍ ପଡ଼୍ସି ଫ୍ୟାକ୍ଟ୍ରି କାଜେ। ଫିଫ୍ଥରେ ହଉଛେ, ପରିବାରର କୌଣସି ସଦସ୍ୟ ମାସିକ ଆୟ 15,000 ଟଙ୍କା ହଉଛେ ସହରାଞ୍ଚଳରେ ଆଉ ଗ୍ରାମାଞ୍ଚଳରେ ରହୁଛନ୍ ବେଲେ 10,000 ଟଙ୍କା ଇନକମ୍ କରୁଛନ୍ ବେଲେ ତାଙ୍କର କାର୍ଡ଼ଟା ରାସନ କାର୍ଡ଼ କଟିଯିବା। ଆଉ 6 ନମ୍ବର ହେଲା, ପରିବାରର କୌଣସି ସଦସ୍ୟ ପେନ୍ସନ୍ ଅଧିକ ପାଉଛନ୍ ବେଲେ କଟିଯିବେ। 7 ନମ୍ବର ହଉଛେ, ପରିବାରର କୌଣସି ସଦସ୍ୟ ଆୟକର କିମ୍ବା ବୃତ୍ତି କର ଦେଉଥିବେ। ତାର ମାନେ ହେଉଛି ଆପଣଙ୍କର ପରିବାର ଇନକମ୍ ଟ୍ୟାକ୍ସ ଦଉଛନ୍ କି ବେଲେ ରାସନ କାର୍ଡ଼ରୁ କଟବେ। 8 ନମ୍ବରରେ ହେଲା, ପରିବାରରେ 2ରୁ ଅଧିକ କିଲୋୱାଟ୍ ବିଦ୍ୟୁତ ସଂଯୋଗ କରିଥିବା ଏବଂ ହାରାହାରି ମାସିକ 300 ୟୁନିଟ୍ରୁ ଅଧିକ ବିଦ୍ୟୁତ ଯଦି ବ୍ୟବହାର କରୁଥିବା ଏକ ବର୍ଷ ହାରାହାରିରେ ବେଲେ ରାସନ କାର୍ଡ଼ଟା କଟବା। ଦେନ୍ ତାପରେ 5 ଗୋଟି ସ୍ୱତଃ ଯୋଗ ହେବା ମାନଦଣ୍ଡ ବେଲେ କାଣା କାଣା ଥିଲେ ଯୋଗ୍ୟ ରହିବେ। ଫାର୍ଷ୍ଟରେ ହେଲା ବାସହୀନ ପରିବାର, ସେକେଣ୍ଡରେ ହଉଛେ ଭିକ୍ଷାବୃତ୍ତି କରି ଜୀବନ ନିର୍ବାହ କରୁଥିବା ପରିବାର, ଆଉ ଥାର୍ଡ଼ରେ ହଉଛେ ସମସ୍ତ ଅଧିବାସୀ ପରିବାର ରାସନ ପାଇଁ ଯୋଗ୍ୟ ରହିବେ। ଆଉ ଫୋର୍ଥରେ ହଉଛି ଯେନ୍ ପରିବାରରେ କୌଣସି ସଦସ୍ୟ ରାଜ୍ୟ ବା କେନ୍ଦ୍ର ସରକାରଙ୍କର ବିଧବା ଭତ୍ତା ପାଉଥିବେ, ସେମାନେ ବି ଯୋଗ୍ୟ ରହିବେ। ଆଉ ଫିଫ୍ଥରେ ହଉଛି ଯେଉଁ ପରିବାର କୌଣସି ସଦସ୍ୟ ଶତକଡ଼ା 40%ରୁ ଅଧିକ ଶାରୀରିକ ବିକଳାଙ୍ଗ ହେଇଥିବେ ବେଲେ ସେମାନେ ବି ରାସନ କାର୍ଡ଼ଟା ପାଇବେ।